पंछी बनूं, उड़ती फिरूं मस्त। ହ୍ୟାଲୋ ମୋର୍ ସୁନ୍ଦର ଆଣ୍ଡ ସୁନ୍ଦରୀ ଫଲୋୱର୍ସ, ମୁଇଁ ସମ୍ବଲପୁରିଆ ଟେଡି ବ୍ଲଗର। ତ ମୁଇଁ ଆଜି ଆସିଛେଁ ଚମ୍ପାପଦର ଇକୋ ଟୁରିଜମ ପାର୍କକେ, ଯେନ୍ଟା କି ଆମର୍ କୋରାପୁଟ ଡିଷ୍ଟ୍ରିକ୍ଟରେ ପଡ଼ସି। ତ ଚାଲ, ମୁଇଁ ଆପଣମାନକେ ଦେଖଉଛେଁ ଭିତରେ କାଁ କାଁଟା ଅଛେ ଯେ। ତ ଚାଲ ଶୁରୁ କର୍ମା। ପହଲା ତ ଗେଟ୍‌ରୁ ଏଣ୍ଟ୍ରି କଲା ଭିତରେ ଦେଖିଦେସି ଯେ ଗୁଟେ ଡାଇନୋସରକେ। ତ ଡାଇନୋସର ମାଂସ କିଛି ନାଇଁ ନା, ଖାଲି ହାଡ଼ ଗୋଡ଼ ଅଛେ, ଶୁଖି ଯାଇଛେ, ବିଚରା ଖାଇବାକେ ନାଇଁ ମିଲୁଥିବା। ସେରୁ ମୁଇଁ ଆଉ ଟିକେ ଚାଲି ଚାଲି ଯାଏସି, ତ ଦେଖବାକେ ବହୁତ ସୁନ୍ଦର ଲାଗ୍ସି। ଦୁଇ ସାଇଡ୍‌ରେ ଗୋଟେ ଗାର୍ଡେନ ଗାର୍ଡେନ ବନେଇଛନ୍, ତ ଭଲ୍ ଲାଗୁଥିସି ମତେ ଭିତରକେ ଏଣ୍ଟ୍ରି କରବା ଭିତରେ। ତ ଚାଲ, ଭିତରେ କାଁ କାଁଟା ଅଛେ ଯେ ମୁଇଁ ଦେଖଉଛେ ଗୋଟେ ଗୋଟେ କରି। ଆଉ ଟିକେ ଭିତରକେ ଗଲା ଭିତରେ ମୁଇଁ ଦେଖିଦେସି ଯେ ପୁରୁଣା ମଡେଲର ଇଞ୍ଜିନ ଗୋଟେ ଥିସି, ଯେନ୍ଟା କି ରେଲଗାଡ଼ିର ବନେଇଥିସନ୍। ତ ଫ୍ରେଣ୍ଡ, ସେନ ଯାଇକରି ମୁଇଁ ଟିକେ ଡ୍ରାଇଭର ହେଇଯାଏସି ଆଉ ମୁଡ଼ି ମୁଡ଼ା ଟିକେ ଦେସି। ସେରୁ ମୁଡ଼ଲା ଭିତରେ ଆଉ ଗୋଟେ ଦେଖାବାକେ ଯାଏସି ଫ୍ରେଣ୍ଡ, ଯେନ୍ଟା କି ପାର୍କ ବନେଇଛନ୍, ବହୁତ ସୁନ୍ଦର ଥିସି। ସେ ଭିତରେ ଗୋଟେ ମତେ ବହୁତ ଦୁଃଖ ଲାଗ୍ସି ଯେ କି ସେନ ପରିବେଶ ଟିକେ ଠିକ୍ ନାଇଁ ନା। ଇନ ପ୍ରଶାସନକେ ବି ଅନୁରୋଧ କରବି ଯେ କି ଟିକେ ଇନ ଟିକେ ସଫା ସୁତରା କରତେ ଗଲେ ବହୁତ ଭଲ୍ ହେତା। ଯେହେତୁ କି ଟୁରିଜମ ଗୋଟେ ବି ନାଇଁ ଆବାର୍। ମୁଇଁ ଯାଇଥିଲି ଆଉ ମୋର୍ କ୍ୟାମେରାମ୍ୟାନ ଆଉ ଗୋଟେ ମୋର୍ ସାଙ୍ଗ ଖାଲି ଥିଲୁ। ପାର୍କରେ କିଏ କୌଣସି ଲୋକ ନାଇଁ ନା, ଯେନ୍ଟା କି ଆମକୁ ବହୁତ ଦୁଃଖ ଲାଗୁଥିଲା। ତ ଚାଲ, ମୁଇଁ ଆଉ ଦେଖଉଛେଁ ଭିତରେ କାଁ କାଁଟା ଅଛେ। ତ ଫ୍ରେଣ୍ଡସ୍, ଭିତରକେ ଏଣ୍ଟ୍ରି କଲା ଭିତରେ ଦେଖିଦେସି ଯେ ଗୋଟେ ପକ୍ଷୀ ମାନେ ବନେଇଥିସନ୍ ବହୁତ ସୁନ୍ଦର ସୁନ୍ଦର କରି। ତ ଦେଖବାକେ ବହୁତ ସୁନ୍ଦର ଲାଗ୍ସି। ଆଉ ଗୋଟେ ଷ୍ଟେଜ୍ ଥିସି, ତ ସେ ଷ୍ଟେଜ୍‌ରେ ବି ଭଲ୍ ଭଲ୍ ପ୍ରୋଗ୍ରାମ ମାନେ କରୁଥିବେ ମୋର ହିସାବ ବୋଧେ। ତ ସୁନ୍ଦର ତ ଲାଗ୍ସି, ଯେହେତୁ କି ଡ୍ୟାମ୍ ଅଛେ ପାଖରେ, ପାଣି ଫାଣି ଆଭେଲେବଲ୍ ଅଛେ, ତ ବୋଟିଂ ସିଷ୍ଟମ ବି ଅଛେ। ତ ଫ୍ରେଣ୍ଡ, ସେନକେ ଆମେ ବୋଟିଂ ନାଇଁ କରି, ତ ବର୍ତ୍ତମାନ ଫଟୋ ଫୁଟା ବି ହେଇ ଯାଇଥିସୁଁ ଆମେ। ଆଉ ଏନ୍ତା ଏନ୍ତା ସୁନ୍ଦର ପକ୍ଷୀ ମାନେ ବନେଇଥିସନ୍, ଯେହେତୁ କି ମୁଇଁ ବି ଟିକେ ଦେଖିକରି ରହି ନାଇଁ ପାରେ, ଆଉ ଟିକେ ଡାନ୍ସ କରି ପକାସି। ତ ଚାଲ, ମୁଇଁ କେନ୍ତା କରି ଡାନ୍ସ କରୁଛେଁ ଯେ କି ଦେଖିନିଅ। ଆଉ ଟିକେ ଆଗକେ ଗଲା ଭିତରେ ଦେଖିଦେସି ଯେ ଗୋଟେ ଭାଲୁ ବନେଇଥିସନ୍, ବହୁତ ସୁନ୍ଦର ଲାଗୁଥିସି। ଭାଲୁକେ ଧରି କରି ମୁଇଁ ଟିକେ ପୁଟଲା ପୁଟଲା ଦେସି, ଯେହେତୁ କି କ୍ୟୁଟ୍ ଥିସି। ତ ଫ୍ରେଣ୍ଡ, ସେରୁ ଆଉ ଟିକେ ଦେଖସି ଯେ ସବୁଆଡ଼େ ପାଣି ପାଣି ଥିସି। ତ ଫ୍ରେଣ୍ଡସ୍, ଇନ ଆଉ ଗୋଟେ ବଢ଼ିଆ ସୁବିଧା ଅଛେ ଯେ କି ଇନ ଫିଲ୍ମ ସୁଟିଂ ମାନେ ବି ହେଇପାରବା, ଯେହେତୁ କି ଇନ ଆସଲେ ତ ଯେ ମତେ ତ ଏନ୍ତା ଲାଗ୍ସି ଯେ ଇନ ଆସିକରି ବି ଆମେ ଆଲବମ୍ ବି ସୁଟିଂ କରିପାରମା। ତ ଫ୍ରେଣ୍ଡସ୍, ଭିଡିଓଟା ବହୁତ ଲମ୍ବା ହେଇଯିବା, ସେକେଣ୍ଡ ପାର୍ଟରେ ମୁଇଁ ସବୁ କିଛି ଦେଖେଇଦେବି। ତ ଭିଡିଓଟା ଭଲ ଲାଗିଥିଲେ ଲାଇକ୍ ଗୋଟେ କରିଦେବ।